ସାପ୍ ହେ ଏଇଟା? ତ ହ୍ୟାଲୋ ଫ୍ରେଣ୍ଡସ୍, ତ ଆପଣମାନେ ଜାଣିଥିବେ ଆଜି ହେଲା ଶ୍ରାବଣ ମାସର ଶେଷ ସୋମବାର। ତ ଆମେ ଲାଷ୍ଟ ସୋମବାରରେ ଆସିଛୁ ଚିଚିଗୁଡ଼ା ଶିବ ମନ୍ଦିର। ତ ଚିଚିଗୁଡ଼ା ଶିବ ମନ୍ଦିରରେ ଦେଖୁନ୍, ତଲର ଭିଉ ମୁଇଁ ଆପଣମାନକେ ଦେଖାବାକେ ଚାହିଁବି, ଏଇଟା ଦେଖିପାରୁଥିବେ। ବାକି ଲୋକ୍ ତ ବହୁତ ଭିଡ଼ ଅଛନ୍, ଲାଇନ୍ ଲାଗବାକେ ପଡ଼ା, ଉପରକେ ନାଇଁ ଯିବା। ତ ମୁଇଁ ଉପରକେ ଯାଇକିନା ଆପଣଙ୍କୁ ପୁରା ଟୋଟାଲ ଭିଉ ଦେଖାବି। ତ ଫ୍ରେଣ୍ଡସ୍, ମୁଇଁ ଭୋଜରାଜ ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଆଉ ଗୁଟେ ନୂଆ ବ୍ଲଗ୍ରେ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ତ ମୁଇଁ ଆପଣମାନକେ ଯାଇକିନା ପୁରା ଉପରର ସବୁ ଯାକ ସିନ୍ ଦେଖାବି। ତ ଦେଖମା ଲାଇନ୍ ଲାଗିଛନ୍, କେତେ ଟାଇମ୍ ଲାଗୁଛେ, ବାକି ଲେଟ୍ ହେଇପାରେ। ବାକି ଏରିଆ ଭିଉ ଦେଖୁଥିବେ, ଏଇଟା ଦୁକାନ ବଜାର ସବୁ ଅଛେ। ମୁଇଁ ଆପଣମାନକେ ଆଉ ଗୁଟେ ଜିନିଷ ଦେଖାବି, ପାଖେ ସାପ୍ ଖେଲଉଛନ୍, ଚାଲନ୍। ସାପ୍ ଦେଖଉଛନ୍, ସାପ୍ ଟିକେ ଦେଖମା ଯିମା। ମୁଇଁ ଆପଣମାନକେ ସାପ୍ ଦେଖଉଛେ, ଚାଲ। ଭରି ଦେଲା ନା ଭଲ ଲାଗୁଛେ ସାପ୍, ଭରି ଦେଲା। ଆଉ ଦେଖଉଛେ, ଇନ ଦେଖୁଛନ୍ ତ, ଭାଇମାନେ ବି ଅଛନ୍, ସାପ୍ ଦେଖୁଛନ୍। ତ ସାପ୍ ପରେ ଖତରନାକ ସାପ୍ ଗୁଟେ ଆଇଛେ। ତ ଫ୍ରେଣ୍ଡ, ଦେଖିପାରୁଥିବେ, ଇ ଲୋକଟା ଦୁଇଟା ସାପ୍ ଧରିଛେ ଆର୍ ଇନ ଦେଖଉଛେ ପବ୍ଲିକ ସାମ୍ନାରେ। ଦେଖିପାରୁଥିବେ, ଆଜି ମନ୍ଦିରର ଗେଟ୍ ସାମ୍ନାରେ ଦୁଇଟା ସାପ୍ ଧରି। ଦେଖୁନ୍, ଏଇଟା ଗୁଟେ ଗୋଖରା ନାଗ ବୋଲୁଛେ, କେଡ଼େ ବଡ଼ ସାପଟେ ହେଇଛେ, ଦେଖିପାରୁଥିବେ, କେଡ଼େ ବଡ଼ ସାପ୍ ହେଇଛେ। ସେ ଆନିକିନା ଆଜି ଶେଷ ସୋମବାରରେ ଟିକେ ଇନକମ୍ ହେବା ବୋଲିକିନା ସେ ଆନିକିନା ଏଇଟା ଦେଖଉଛେ, ଆପଣମାନେ ଦେଖିପାରୁଥିବେ। ଦେଖୁଛନ୍ ତ, ସେ ସାପକେ କେନ୍ତା କରୁଛେ ଦେଖୁନ୍, ବୋଧେ ତାର ମାନେ ଫେଙ୍ଗ ନାଇଁ ତୁଲବାର। କେଁ ସାପ୍ ହେ ଏଇଟା? ବୁଝିପାରିଲେ ତ? ଖାନା ଖୁନି ଦିଛେ କି କେନ୍ତା ଯିବି ଡାଉଟ୍ ହେ, ବାକି ତ କେଡ଼େ ବଡ଼ ସାପ୍ ହେଇଛେ ଦେଖୁନ୍। ଆପଣମାନକେ ବି ଡର ଲାଗୁଛେ କି ନାଇଁ? ମକେ ଦେଖଲା ତ ଡର ଲାଗଲା। ବାକି ଆପଣମାନକେ କେନ୍ତା ଲାଗ୍ସି ସାପକେ ଯେ ଆପଣମାନେ ଦେଖଲେ ବେଲେ ଟିକେ କମେଣ୍ଟ କରିକିନା କମେଣ୍ଟରେ ଲେଖବେ, ବୁଝିଲେ ତ? କେଡ଼େ ବଡ଼ ସାପ୍ ଏଇଟା ଦେଖିପାରୁଥିବେ। ସାପ୍ କେନ୍ତା ଖେଲଉଛେ ବୁଢ଼ା, ଦେଖୁଛନ୍ ତ? କେଡ଼େ ବଡ଼ ନାଗ ସାପକେ ଧରିକିନା ଏଇଟା ପୁରା ସେ ଖେଲଉଛେ ଏଇଟା। ବାକି ଲୋକ୍ ବି ଦେଖି ହଉଛନ୍। ଆଜି ସୋମବାର ଜାନିଛନ୍, ଶେଷ ସୋମବାର ଶ୍ରାବଣ ମାସର। ତ ସେ ଭାବୁଛେ ଯେ ହିନ ଯଦି ସାପଟା ଦେଖାଲେ ଇନକମ୍ ଟିକେ ହେବା ବୋଲିକିନା ସେ ପୁରା ପବ୍ଲିକ ସାମ୍ନାରେ ସାପ୍ ଦେଖଉଛେ ଏଇଟା, ଦେଖିପାରୁଥିବେ। ତ ଫ୍ରେଣ୍ଡ, ଦେଖିପାରିଲେ ତ ନାଗ ସାପ୍ କେଡ଼େ ବଡ଼ଟା, ତେତଲିଆ ନାଗ ବୋଲଛନ୍, ବାକି ଫେଙ୍ଗ ନାଇଁ ତୁଲି ପାରବାର ବୋଲଛନ୍, ଟିକେ ପାୱାର ଲେସ୍ ହେଇଯିଛେ ବୋଲଛନ୍, ଜୋକ୍ ଛାଡ଼ିଛେ ପରେ ବା। ତ ଚାଲନ୍ ଆମେ ମନ୍ଦିର ଟିକେ ବୁଲିକିନା ଆମେ ମନ୍ଦିର ଏରିଆ ମୁଇଁ ଆପଣଙ୍କୁ ପୁରା ଦେଖାବି। କାଁ ଗଲେ ମାନେ? ତ ଦେଖିପାରୁଥିବେ ଫ୍ରେଣ୍ଡସ୍, ଏତ୍କି ଭିଡ଼ ଅଛି ଯେ ବାକି ମନ୍ଦିର ଭିତରକେ ପଶି ହେବାଟା ବି ଡାଉଟ୍ ହେବ ବୋଲନ୍। ଯିମା ତ ଉପରକେ? ହଁ? ତ ଫ୍ରେଣ୍ଡସ୍, ଏଇଟା ଦେଖିପାରୁଥିବେ, ଏଇଟା ହେଲା ଶିବ ମନ୍ଦିର ଗେଟ୍, ଯେନ୍ଟା କି ଚିଚିଗୁଡ଼ା ଶିବ ମନ୍ଦିର ଗେଟ୍। ତ ଚାଲନ୍ ଭିତରକେ ଯିମା। ବଡ଼ ମାର ମୁଇଁ ପୁରା ଆପଣମାନକେ ଟୋଟାଲ ଏରିଆ କଭର କରିକିନା ଦେଖାବାର ଲାଗି ଚେଷ୍ଟା କରବି। ତ ଆଗେ ବଢ଼ି ଯିମା। ତ ଚାଲନ୍, ଆଉ ଭିତରେ ଦେଖିପାରୁଥିବେ କେତେ ଲାଇନ୍ ଲାଗିଛନ୍, ବାପରେ, ଏତ୍କି ବେଲୁ। ତ ଫ୍ରେଣ୍ଡସ୍, ଏତ୍କି ଭିଡ଼ ଅଛନ୍ ଯେ ନାଇଁ କହନା। ଉପରକେ ଯାଇକିନା ଭଗବାନ ଦର୍ଶନ ହେବାଟା ଭାରି କଷ୍ଟ ହେଇଯିବା। ଦେଖିପାରୁଥିବେ ଏଇନୁ। ଏଇଟା ଆମର ମାନେ ତଲର ଭିଉ ଟିକେ ଦେଖନ୍। ବାକି ବହୁତ ସୁନ୍ଦର ହେଇଛେ, ବହୁତ ବଢ଼ିଆ ଜାଗାରେ ଅଛେ ମନ୍ଦିର, ଦେଖିପାରୁଥିବେ। ଏଇଟା ଭୋଗ ଆଇଟମ୍ ବି ଚାଲିଛେ ଏଇଟା। ତ ମୁଇଁ ଲାଷ୍ଟ ଆଡ଼େ ଆପଣମାନକେ ଦେଖାବାର ଲାଗି ଚେଷ୍ଟା କରବି। ପୁରା ଆଗେ ଏରିଆ ଟିକେ ଦେଖିଥନ୍, ଲୋକ୍ ଉପରେ ଯେତେ ଅଛନ୍, ତଲେ ବି ଏତେ ଅଛନ୍, ଆର୍ ଏତେ ମାତ୍ରାରେ ଲୋକ୍ ଆସୁଛନ୍। ତ ଚାଲନ୍ ଫ୍ରେଣ୍ଡ, ଉପରକେ ଟିକେ ଚଢ଼ମା। ଏଇଟା ଦେଖିପାରୁଥିବେ ତ ପାଉଚ୍ ଏଇଟା 108ଟା ଅଛେ ବଲସନ୍ ବଲନ, ବାକି ମୁଇଁ ବି ନାଇଁ ଗଣବାର। ସେ ଉପରକେ ଯିମା। ତ ଫ୍ରେଣ୍ଡସ୍, ଶିବ ଭଗବାନକେ ଦର୍ଶନ ହେବାର ବି ଡାଉଟ୍ ହେଇଗଲା ନା, ଏତ୍କି ଭିଡ଼ ଅଛନ୍ ଯେ ସରିଗଲା କଥା। ଚલો, ଚલો, ଚલો। ଭଗବାନକେ କେତେ ଘଣ୍ଟା ଲାଗବା, ସରି ଭାଇ, ଭଗବାନକେ ଦେଖବା ଲାଗି କେତେ ଘଣ୍ଟା ଲାଗବା ଯେ ଭିଡ଼ ଲାଗିଯାଉଛେ। ଏତ୍କି ଭିଡ଼ ଦେଖିନା, ଏତ୍କି ଉପରନୁ ଲାଇନ୍ ଲାଗିଛନ୍ ଇଟା ଯେ, ଆର୍ ତଲରନୁ ଉପରକେ ଲାଇନ୍ ଲାଗିଗଲେ ନା, ଆର୍ ଉପରେ କେନ୍ତା ଥିବା ଯେ କିଏ ଜାନିଛେ। ତ ଚାଲନ୍ ଆଗେ ଯିମା। ଫେର୍ ଦେଖିପାରୁଥିବେ ଇଟା ଏତେ ଭିଡ଼ ଚାଲିଛି ଯେ ଅଉଛନ୍ ଯଉଛନ୍ ନା ଇଟା। ତ ଆମେ ବୋଧେ ଲେଟ୍ ହେଇଗନୁ ଫ୍ରେଣ୍ଡସ୍। ତ ଲେଟ୍ ହେଇଗନୁ ବୋଲିକିନା ଆମକେ ଲାଇନ୍ ଭାଇ 2 ବି ବାଜି ଯିବା, ଗ୍ୟାରେଣ୍ଟି କିଛି ନାଇଁ ନା। ବାକି ଲାଇନ୍ ଲାଗବାଟା ତ ଡାଉଟ୍ ହେ ବୋଲନ୍, ଅଲଗା ମନ୍ଦିର ପଲାବା କଥା। ଖାଲି ବୁଲିକିନା ମୁଇଁ ଆପଣମାନକେ ଦେଖାବି ଚିଚିଗୁଡ଼ା ମନ୍ଦିର। ପୁରା ସଁ ସଁ ଲାଗିଯାଉଛେ ଫ୍ରେଣ୍ଡସ୍। ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ ସାଇଟ୍ ମାଗିକିନା ସୁଟିଂ କରବାର ଅଛେ ବୋଲିକିନା ପୁରା ପଲେଇ ଆଇଲି। ଦେଖିପାରୁଥିବେ, ଏଇଟା ବା ମନ୍ଦିରର ଗେଟ୍। ଦେଖିପାରୁଥିବେ, ଗୋଟେ ମେନ୍ ଗେଟ୍ ଅଛେ, ତାର ଉପରେ ଗୋଟେ ଗେଟ୍ ଅଛେ, ଇନ ଜଗିଛନ୍, ବାକି କାକେ ନାଇଁ ଛାଡ଼ବାର, ରୁଲ୍ ରେଗୁଲେସନରେ ଚାଲିଛେ ପୁରା। ଲାଇନ୍ ହିସାବରେ ଆସବେ, ଲାଇନ୍ ହିସାବରେ ଯିବେ, କିଏ ଆଗେ କିଏ ପଛେ ନାଇଁ। ଦେଖିପାରୁଥିବେ ତ ବାହାରର ଲୋକେସନ୍, ଗୋଟେ ମନ୍ଦିର ଅଛେ ଏଇଟା ବି। ତ ଇନ ଦୁଇ ଚାର୍ ମାନେ ତିନିଟା ଖଣ୍ଡେ ମନ୍ଦିର ଅଛେ। ତ ମୁଇଁ ଆପଣମାନକେ ପୁରା ଶିବ ମନ୍ଦିର ଏରିଆଟାକେ ପହଲା ଦେଖାବି। ଦେଖିପାରୁଥିବେ କେନ୍ତା ଲୋକ୍ ଲାଇନ୍ ଲାଗିଛନ୍ ଏଇଟା ଦେଖନ୍। ଆପଣମାନେ ଦେଖନ୍, ମନ୍ଦିର ବି ଦେଖିପାରୁଥିବେ, ବହୁତ ବଢ଼ିଆ ଜାଗା ହେ ଆଉ ନ୍ୟାଚୁରାଲ ବ୍ୟୁଟି ବି ଅଛେ, ବୁଝିପାରିଲେ ତ? ତ ମୁଇଁ ଆପଣମାନକେ ପୁରା ଘୁମେଇକିନା ଆନବି। ପହଲା ଆପଣ ମନ୍ଦିର ଏରିଆଟା ଦେଖିଛନ୍, ଲୋକ୍ କେତେ ମାତ୍ରାରେ ଲାଇନ୍ ଲାଗିଛନ୍। ଆଉ ଗୋଟେ ଜିନିଷ ଜାନିଥିବେ, ମାନେ ଶେଷ ସୋମବାର ଆଜି ଶ୍ରାବଣ ମାସର ପ୍ଲସ୍ ରାକ୍ଷୀ ପୂର୍ଣ୍ଣିମା, ତ ଲୋକର ମାହୋଲଟା ବହୁତ ଭିଡ଼। ଦେଖିପାରୁଥିବେ, ବହୁତ ସୁନ୍ଦର, ମାନେ ଗୋଟେ ଡୋଙ୍ଗରି ଭଳିଆ ଅଛେ, ସେ ଉପରେ ମନ୍ଦିରଟା ଅଛେ, ତଲେ ଯେନ୍ ସିଢ଼ି ଲାଗିଛେ, ମୁଇଁ ଆପଣମାନକେ ଦେଖାଲି, ସିଢ଼ି ଦେଇକିନା ମୁଇଁ ଆଇଲି, 108ଟା ସିଢ଼ି ଅଛେ, ଦେଖିପାରୁଥିବେ। ମନ୍ଦିର ଭିତରେ ପଶବାର ଗେଟ୍, ଏଇଟା ନନ୍ଦୀ ପ୍ରଭୁ ବି ଅଛନ୍, ଆଉ ଗୁଟେ କିନ୍ଦ୍ରେ କିନା ଆପଣମାନକେ ଦେଖଉଛେଁ। ଲୋକ୍ ଦେଖନ୍, ଆରାମ ସେ ଶାନ୍ତି ଶୃଙ୍ଖଳାର ସହିତ ପୁରା ରୁଲ ରେଗୁଲେସନରେ ଲାଇନ୍ ହେଇକିନା ଅଛନ୍ ଧୈର୍ଯ୍ୟର ସହିତ। ତ ଦେଖିପାରୁଥିବେ, ଏଇଟା ହେଲା ନ୍ୟାଚୁରାଲ ବ୍ୟୁଟି, ଗଛ ପତ୍ର ମାନେ ଅଛେ ଆଉ ବହୁତ ବଢ଼ିଆ ଲାଗୁଛେ। ତ ମୁଇଁ ଆପଣଙ୍କୁ ପୁରା ଏରିଆ ଦେଖାବି। ତ ପହିଲା ଆପଣ ଦେଖିଦିଅନ୍ ଇନୁ, ତ ବୁଲିକିନା ଚାଲନ୍ ପଲେଇ ଆମା ମନ୍ଦିରକେ ପୁରା ଗୋଟେ ରାଉଣ୍ଡ। ତ ଫ୍ରେଣ୍ଡସ୍, ଏଇଟା ହେଲା ଚଣ୍ଡୀ ମନ୍ଦିର। ଦେଖିପାରୁଥିବେ, ଆସୁଛନ୍ ଭକ୍ତମାନେ, ପୂଜା କରିକିନା ଯାଉଛନ୍। ତ ମୁଇଁ ଆପଣମାନକେ ବି ଚଣ୍ଡୀ ଦର୍ଶନ କରାବି। ତ ଚାଲ, ପହିଲା ମୁଇଁ ଦର୍ଶନ କରୁଛେ, ମୋର୍ ସଙ୍ଗେ ସଙ୍ଗେ ଆପଣ ବି ଦର୍ଶନ କରନ୍। ଦେଖିପାରୁଥିବେ, ମୁଇଁ ଆସଲି ଏଇଟା ଚଣ୍ଡୀ ମନ୍ଦିର, ଆପଣ ବି ଦର୍ଶନ କରନ୍। ମୁଇଁ ଆପଣଙ୍କୁ ପୁରା ଫୁଲି ଚଣ୍ଡୀ ମାତାଙ୍କର ଦର୍ଶନ କରୁଛେଁ, ଦେଖିପାରୁଥିବେ। ତ ଏଇଟା ଗୋଟେ ବି ମନ୍ଦିର ଦେଖିପାରୁଥିବେ, ଏଇଟା ବୁଢ଼ା ରଜା ମନ୍ଦିର ଭଳିଆ ଦିଶୁଛେ। ତ ଚାଲନ୍ ଭିତରକେ ଯିମା, ଆଉ କାଣା ଅଛେ ଆମେ ସେ ମନ୍ଦିର ଭିତରେ, କେନ୍ ଭଗବାନ ପୂଜା ପାଉଛନ୍ ଆମେ ଦେଖମା। ଚାଲନ୍ ତ ଆଗେ ବଢ଼ି ଯିମା। ଦେଖିପାରୁଥିବେ, ଇନ ବି ସମସ୍ତେ ଆସୁଛନ୍, ପୂଜା କରୁଛନ୍। ହେଲେ ଭୋଲେନାଥର ଦର୍ଶନ ସାରିଲା ପରେ ଇନ ଆସିକିନା ଦର୍ଶନ ଦେଖୁଛନ୍, ଗୋଟେ ରଜାର ପ୍ରତିମୂର୍ତ୍ତି ଇନ ଅଛେ, ସେ ପୂଜା ପାଉଛନ୍। ହୟତ ବୁଢ଼ା ରଜା ହେଇଥିବେ ବକି ବଲନୁ, ବାକି ମୋର ବି ଏତେ ଆଇଡ଼ିଆ ନାଇଁ। ଦେଖିପାରୁଥିବେ। ତ ଚାଲ, ମୁଇଁ ଆପଣଙ୍କ ନ୍ୟାଚୁରାଲ ବ୍ୟୁଟି ଟିକେ ଏନ୍ଜୟ କରୁଛେଁ। ଏଟା ଦେଖିପାରୁଥିବେ, ପୁରା ଟୋଟାଲ ଲୋକେସନ ତଲେ ଦେଖିବାର ରାସ୍ତା ଅଛେ, ଏଟା ପୁରା ନ୍ୟାଚୁରାଲ ବ୍ୟୁଟି ଅଛେ। ତ ଗୋଟେ ରାଉଣ୍ଡ ଚାଲନ୍, ମୁଇଁ ଆପଣମାନକେ ଦେଖଉଛେଁ। ଏଇଟା ତାର ବ୍ୟାକ୍ ସାଇଡ୍ରେ ଅଛେ, ବୁଝିଲେ? ମୁଇଁ ଯେନ୍ଟା ଆଇଲି ସେଟା ହେଲା ଫ୍ରଣ୍ଟ ଗେଟ୍, ଇଆଡ଼େ ବ୍ୟାକ୍ ସାଇଡ୍ରେ ଏକ୍ଜିଟ୍ ହେଇକିନା ଯିବା ଗେଟ୍, ତଲକେ ବି ରାସ୍ତା ଅଛେ। ତ ଚାଲନ୍, ଏବେ ଆମେ କାଣା କର୍ମା, ବାବା ଭୋଲେନାଥର ଦର୍ଶନ ମୁଇଁ ଆପଣମାନକେ କରଉଛେଁ। ତ ଦେଖୁଛନ୍, ଏତେ ଭିଡ଼ରେ ବି ତ ଦେଖମା, ତ ଲୋକକେ ସାଇଡ୍ ମାଗିକିନା ବି ଯିବାକେ ପଡ଼ବା, କାଏଁ ଯେ ମୁଇଁ ଆପଣମାନକେ ଦେଖାବି ବୋଲଛେ, ମାନେ ପୁରା ଫୁଲି ଭଗବାନ ଭୋଲେନାଥର ଦର୍ଶନ କରାବି। ତ ଦେଖିପାରୁଥିବେ, ଦର୍ଶନ ଯେନ୍ମାନେ ସାରୁଛନ୍, ସେମାନେ ଏଇକିନା ରେଷ୍ଟ ବି ନଉଛନ୍, ବସୁଛନ୍ ସବୁ, ତାପରେ ଯାଇକିନା ଇନୁ ଯାଉଛନ୍। ତ ଚାଲନ୍ ଚେଷ୍ଟା କର୍ମା ଯିବା ଲାଗିନି ଭିତରକେ। ତ ସାଇଡ୍ ଦଉଛନ୍, ତ ବ୍ୟାକ୍ ସାମ୍ନାରୁ ନେଇ ଯାଇ, ବ୍ୟାକ୍ରୁ ଏକା ମକେ ପଶବାକେ ପଡ଼ବା। ଏଇ ବ୍ୟାକ୍ରୁ ଏକା ମୁଇଁ ପଶବି। ଆପଣ ପାରେ ଦେଖିପାରୁଥିବେ, ଏଟା ସାଇଡ୍ ଗେଟ୍ଟା ଅଛି। ତ ଦେଖୁଛନ୍ ତ ଇନ କେନ୍ତା ଲାଇନ୍ ଲାଗିଛନ୍, ଏତେ ଲାଇନ୍ ଭିତରେ ମକେ ସାମ୍ନାରୁ ଛାଡ଼ମେ କେନ୍ତା ଯେ ଡାଉଟ୍ ହେ, ତଥାପି ବି ଦେଖମା ହେଲା। ତ ଫ୍ରେଣ୍ଡସ୍, ଫାଇନାଲି ମକେ ସେମାନେ ଟୋଟାଲ ଆଗାଡ଼ୁ ନେଇ ଛାଡ଼ି, ତ ମକେ ସାଇଡ୍ ଗେଟ୍ ଦେଇକିନା ଯିବାକେ ପଡ଼ଲା। ଏଇଟା ଦେଖିପାରୁଥିବେ ଆପଣ ତ ଜାନିଛନ୍, ପ୍ରତ୍ୟେକ ମନ୍ଦିରରେ ପହିଲା ନନ୍ଦୀ ପ୍ରଭୁ ଥିସନ୍, ବାହାରେ ଗୋଟେ ବଡ଼ ନନ୍ଦୀ ଅଛନ୍, ଆଉ ଭିତରେ ଗୋଟେ ଛୋଟ ନନ୍ଦୀ ଅଛନ୍। ତ ନନ୍ଦୀ ମହାପ୍ରଭୁଙ୍କର ପୂଜା ଚାଲିଛେ, ଏଇଟା ଆପଣମାନେ ଦେଖିପାରୁଥିବେ। ତ ମନ୍ଦିର ଅଛେ, ବାକି ଭିତରେ ବହୁତ ଗରମ ହଉଛେ, ଜାନିପାରୁଥିବେ। ତ ଭିତରେ ପୂଜା ଯେନ୍ ହଉଛେ, ବହୁତ ଗରମ ହଉଛେ। ତ ନନ୍ଦୀ ପ୍ରଭୁଙ୍କ ଦର୍ଶନ ଟିକେ ଆପଣମାନେ କରିଦିଅନ୍, ତାପରେ ଯାଇକିନା ଆମେ ଭିତରକେ ପଶମାର, ଭଗବାନଙ୍କର ଦର୍ଶନ କର୍ମା। ଦେଖନ୍, ପ୍ରଭୁ ଭୋଲେନାଥ କି ଜୟ ହୋ। ଦେଖିପାରୁଥିବେ, ପ୍ରଭୁ ଭୋଲେନାଥର ଦର୍ଶନ କରନ୍। ଆପଣମାନକେ ମୁଇଁ ବି ଦର୍ଶନ କଲି ଆର୍ ଆପଣମାନକେ ବି ଦର୍ଶନ କରୁଛେ। ଦେଖିପାରୁଥିବେ, ଶ୍ରାବଣ ମାସର ଶେଷ ସୋମବାର ପ୍ଲସ୍ ରାକ୍ଷୀ ପୂର୍ଣ୍ଣିମା ପଡ଼ିଛେ। ତ ଏଇ ଦିନ ଆପଣ ବାବାଙ୍କର ଦର୍ଶନ କରନ୍, ଆପଣଙ୍କର ମନସ୍କାମନା ସବୁ ପୂର୍ଣ୍ଣ ହେବା। ହର ହର ମହାଦେବ। ଦେଖିପାରୁଥିବେ। ଶାନ୍ତି ଭବନ୍ତୁ। ହରି। ତ ନା ଟିକେ ପୂଜା କରିଦିଅ ବାବା, ବେଶୀ ପାଣି ଦଉଛନ୍ତି। ମନୀଷା। ତ ଫାଇନାଲି ଫ୍ରେଣ୍ଡସ୍, ଭୋଲେନାଥଙ୍କ ଦର୍ଶନ ହେଇଗଲା। ଦର୍ଶନ ସାରଲା ପରେ ଏଇଟା ମୁଇଁ ବାହାରି ପଡ଼ଲି। ଦେଖିପାରୁଥିବେ, ଗରମ ଯେନ୍ତା ହଉଛେ ଯେ ଟୁଣ୍ ବି ନାଇଁ ଫୁଟବାର, ବୁଝିଲେ ତ? ଝାଲ ମୁଡ଼ କେନ୍ତା ଘସରି ଯାଉଛେ, ଆୱାଜ ବି ନାଇଁ ଆବାର। ଏତ୍କି ସିଢ଼ି ଦେଇକିନା ଚଘବାଟା ଆର୍ ଉତରବାଟା ଭାରି କଷ୍ଟ। ତ ଲୋକ୍ ଦେଖୁଛନ୍ ଏଇଟା, ଜାନିଛନ୍ ତ, ଭାବୁଛନ୍ ଯେ ଆମେ ଭିଡ଼ିଓ ସୁଟ୍ ହଉଛେ, ମାନେ ଭିଡ଼ିଓରେ ଆସିଯିମୁ ବୋଲିକିନା, ବ୍ଲଗିଂ କରା ହଉଛେ ବୋଲିକିନା। ତ ମୁଇଁ ହେନ କହି ବି ପାରିଥିନି, କିନ୍ତୁ ସିଢ଼ି ଚଘିକିନା ସଁ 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 ଲାଗୁଛେ। ତ ସୋ ମୁଇଁ ଭାବିଲି ଯେ ନାଇଁ, ଚାଲନ୍ ଆମେ ଆଗେ ସୁଟ୍ କରିନେବା, ପରେ ଦେଖାଯିବା। ତ ଦେଖିପାରୁଥିବେ, ଲୋକ୍ ଏତେ ମାତ୍ରାରେ ଲାଇନ୍ ଲାଗୁଛନ୍, ତ ଯେତ୍କି ଆସୁଛନ୍ ମାନେ ସେତେ ଯାଉଛନ୍। ଦେଖିପାରୁଥିବେ, ପୁରା ଏରିଆ କେନ୍ତା ଲାଇନ୍ ଲାଗୁଛନ୍। ତ ଆମେ ଯେତ୍କି ସାଙ୍ଗେ ଆସିଥିନୁ, ସେମାନେ ଆଉ ଟୋଟାଲ ଦର୍ଶନ ନାଇଁ କରିପାରି ଭଗବାନଙ୍କର। ମୁଇଁ ସାଇଡ୍ ଗେଟ୍ ଦେଇକିନା ଯାଇକିନା ମୁଇଁ ବି ଦର୍ଶନ କଲି ଆର୍ ଆପଣମାନକେ ଦର୍ଶନ କରାଲି। ତ ଆମେ ସେନୁ ଏକା ଫିରି ଯାଇଛୁଁ। ତ ଆପଣ ଦେଖିପାରୁଥିବେ କି ନ୍ୟାଚୁରାଲ ବ୍ୟୁଟି ଦେଖନ୍, ବହୁତ ସୁନ୍ଦର ଲାଗୁଛେ ଆଉ ବହୁତ ବଢ଼ିଆ ଜାଗା ହେଇଛେ। ତ ଆପଣ ବି ଆସନ୍ ଥରେ ଚିଚିଗୁଡ଼ା ଶିବ ମନ୍ଦିର, ଆପଣ ଦର୍ଶନ କରିକିନା ଯାଅନ୍, ଆପଣଙ୍କୁ ବହୁତ ଭଲ ଲାଗ୍ବା। ତ ମୁଇଁ ଯାଇକିନା ଦେଖନ୍, ଏରିଆ ଦେଖୁଛନ୍ ତ, ଲୋକ୍ ଫେର୍ ଇନୁ ଲାଇନ୍ ଲାଗୁଛନ୍, ଫେର୍ ଆସୁଛନ୍ ତାର୍ ଲୋକ୍, ବୁଝିପାରିଲେ? କେତେ ଟାଇମ୍ ହେବା କିଏ ବି କହି ନାଇଁ ପାରନ୍। ତ ଚାଲୁନ୍, ଆମେ ଆଗେ ଫେର୍ ବଡ଼ ମାର ପୁରା ଏରିଆ ଦେଖିଯିମା। ଦେଖିପାରୁଥିବେ, ଆପଣ ବି ଆସନ୍ ଆଉ ଚିଚିଗୁଡ଼ା ମନ୍ଦିର ଥରେ ଘୁମିକିନା ଯାଅନ୍, ଆଉ ବହୁତ ବଢ଼ିଆ ଜାଗାରେ ବି ଅଛେ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଦେଖୁନ୍, ମୁଇଁ ଆପଣମାନକେ ଦେଖାବାକେ ଚାହିଁବି। ଏଇଟା ଦେଖିପାରୁଥିବେ, ଭୋଗର ବି ଆୟୋଜନ ହେଇଛେ, ଆଉ ବହୁତ ସଂଖ୍ୟାରେ ଭକ୍ତମାନେ ଅଛନ୍ ଇନ, ଭୋଗ ଖାଇବାର୍ ଲାଗି ଅପେକ୍ଷା କରିଛନ୍। ବାକି ନେଇ ହେବାର୍ ତ ବଲନୁ, ଭୋଗ ଏବେ ରେଡି ଚାଲିଛେ, କଟାକୁଟି ଚାଲିଛେ, ଆପଣମାନେ ଦେଖିପାରୁଥିବେ। ଆଉ ଯେତେବେଲେ 2 ବାଜବା, ପ୍ରଭୁଙ୍କର ଯେତେବେଲେ ଭୋଲେନାଥ ପାଖରେ ଯେତେବେଲେ ଭୋଗ ଲାଗି ସାରିଲା ପରେ ଭକ୍ତମାନେ ଭୋଗ ଖାଇବେ। ଆଉ ଦେଖିପାରୁଥିବେ, ମୁଇଁ ଆଉ ଗୁଟେ ଥର ଆପଣମାନକେ ପୁରା ଏରିଆ ଦେଖାବାକେ ଚାହିଁବି, କେତେ ମାତ୍ରାରେ ଏବେ ବି ଏରିଆରେ ଲୋକ୍ ଅଛନ୍। ଯେତେ ଲାଇନ୍ ଲାଗିଛନ୍, ଫେର୍ ଉପରେ ବସିଛନ୍, ଫେର୍ ତଲେ ଏବେ ବି ଆସୁଛନ୍। ଦେଖିପାରୁଥିବେ, ଏରିଆଟା ପୁରା ଲୋକର ମାହୋଲରେ ଭିଡ଼। ମୁଇଁ ଆପଣମାନକେ ଚିଚିଗୁଡ଼ାର ପୁରା ଶିବ ମନ୍ଦିରର ପୁରା ଏରିଆ ଦେଖାଲି। ବାକି ଲୋକ୍ ତ ବହୁତ ଭିଡ଼ ଅଛନ୍ ବଲନୁ, ବହୁତ କଷ୍ଟେ ମଷ୍ଟେ ମୁଇଁ ପଶି ପାରଲି। ଆଉ କାଣା କରାଯିବା, ଏଇ ପୁରା ଏରିଆ ମୁଇଁ ଆପଣମାନକେ ଦେଖାଲି। ତ ଇ ବ୍ଲଗ୍ ଯଦି ଆପଣମାନକେ ଭଲ୍ ଲାଗଲା, like, comment and share, subscribe ହଉ। ଓକେ ଫ୍ରେଣ୍ଡସ୍, ଇ ବ୍ଲଗ୍‌କେ ଇନ ଏଣ୍ଡ କର୍ମା, ଫିର୍ ନେକ୍ସଟ ବ୍ଲଗ୍‌ରେ ଦେଖାବା, ତବ ତକ୍ ବାଏ ବାଏ।